ପଦମପୁର ବାଇ-ଇଲେକ୍ସନ ପ୍ରଚାର ବେଲେ ଧର୍ମେନ୍ଦ୍ର ପ୍ରଧାନଙ୍କ ଟାର୍ଗେଟ ନେ ରାଜ୍ୟ ସରକାର। ଚାଷୀ ସମସ୍ୟା, ନାରୀ ନିର୍ଯାତନା, ରାଜ୍ୟର ଆର୍ଥିକ ସ୍ଥିତିକେ ନେଇ କଡ଼ା ସମାଲୋଚନା। ଜବାବ ରଖଲା ବିଜେଡି। ସିଆଡ଼େ କଂଗ୍ରେସ ଆର୍ ବିଜେଡିର ବି ପ୍ରଚାର ଜାରି। ପଦମପୁର ବାଇ-ଇଲେକ୍ସନ ବେଲେ IT, GST red ସାଙ୍ଗେ କିଡନାପ ଅଭିଯୋଗକେ ନେଇକରି ବଢ଼ଲା ରାଜନୀତି। ବିଜେପିର ଅଭିଯୋଗ, କିଡନାପ ପଛାଡ଼େ ବିଜେଡି। କଂଗ୍ରେସ କହେଲା, ଭୋଟରକୁ ଡରାବାର ଲାଗି IT, GST red. BJP ବିରୋଧ ନେ ଉଲ୍ଟା ହିଂସା ଅଭିଯୋଗ କଲା ବିଜେଡି। କ୍ରପ କଟିଂ ନେ ଚାଲାକି କରି ଭୁଲ ରିପୋର୍ଟ ଦିଆଯାଉଥିବାର ଅଭିଯୋଗ ଘଟଣା। ଖବର ବାଜଲା ଅଦାରୁ ଡିଇଓଙ୍କର ଅଫିସ ଘେରଲେ ଚାଷୀ। ସମାଧାନ ଦାବି ନେ ସମ୍ବଲପୁର କୁଚିଣ୍ଡା ବ୍ଲକ ବକ୍ସମା ପଞ୍ଚାୟତର ଚାଷୀଙ୍କର ବିକ୍ଷୋଭ। ବଣେଇ ରେଞ୍ଜ ନେ ଦୁଇ ଦନ୍ତା ହାତୀଙ୍କର ଉତ୍ପାତ। ଧାନ ଫସଲ ନୁକସାନ କରବାର ସାଙ୍ଗେ ଭାଙ୍ଗିଦେଲେ ଘର ଦ୍ୱାର। ଭର୍ଣ୍ଣା ଦେବାରକେ ବନ ବିଭାଗ ପାସେ ଦାବି କଲେ ଲୋକେ। ନୂଆପଡ଼ା ଖଡ଼ିଆଲ ନେ ଦିନାଦୁ ହେଲା ବଢ଼ବା ନେ ଲାଗିଛେ ଶୀତ। ସକାଲୁ ସକାଲୁ ଘରୁ ବାହାରବାରଟା ମୁସ୍କିଲ। ଜାଡ଼ କମାବାର ଲାଗି ନିଆଁ ତାପି ହଉଛନ୍ ଲୋକେ। ବାଇ-ଇଲେକ୍ସନ ଆଘନୁ ଦିନକେ ଦିନ ସରଗରମ ହେଉଛେ ରାଜନୀତି। କିଡନାପ, ରେଡ୍, ଦୋଷ ଲଦାଲଦି ମେତାର କେତନେ କଥା ଯୋଡ଼ି ହେଉଛେ ପଦମପୁର ସହରେ। ଇଆଡ଼େ କ୍ୟାମ୍ପେନ୍ ନେ ଗର୍ଜୁଛେ ସାରା ଅଞ୍ଚଳ। ଦେଖମା ଇ ସମ୍ପର୍କିତ ଖବର। ନବୀନ ସରକାରକୁ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ସିଧା ନିଶାନା। ପୁଞ୍ଜିପତି ଆର୍ ମିଲର୍ସଙ୍କର ସାଙ୍ଗେ ରାଜ୍ୟ ସରକାର ଚାଷୀଙ୍କର ଟଙ୍କାକେ ହଡ଼ପ କରୁଥିବାର ଅଭିଯୋଗ ଆନି ଆଏଜ୍ ପଦମପୁର ନିର୍ବାଚନୀ ମଇଦାନରେ ଗର୍ଜିଛନ୍ ଧର୍ମେନ୍ଦ୍ର। ମାଣ୍ଡୋସିଲ ସଭାନେ ଚାଷୀ ପ୍ରସଙ୍ଗ ଉଠେଇ ମୁଖ୍ୟମନ୍ତ୍ରୀଙ୍କୁ ସିଧା ସିଧା ଟାର୍ଗେଟ କରି ଧର୍ମେନ୍ଦ୍ର କହିଛନ୍, ମୋଦି ସରକାର ଚାଷୀଙ୍କର ଲାଗି କେନ୍ଦ୍ରନୁ ଟଙ୍କା ପଠଉଛନ୍, ମାତ୍ର ଇଠାନେ ନବୀନ ସରକାର ମିଲର୍ସଙ୍କର ସାଙ୍ଗେ ମିଶି ଚାଷୀଙ୍କୁ ଲୁଟୁଛନ୍। ସୈଲାନ୍‌ନେ କହିଥିଲେ, କେନ୍ଦ୍ର ଯାହା ଦେବା, ମୁଇଁ 100 ଟଙ୍କା ଜହ ଦେବି। ତେବେ କେତେ ଟଙ୍କା ଆପଣ ଦେଇଛନ୍ ବଲିକିରି ପଚରାଲେ ଧର୍ମେନ୍ଦ୍ର। ନବୀନ ବାବୁ ଦିଲ୍ଲୀ ଯାଇ ପ୍ରଧାନମନ୍ତ୍ରୀଙ୍କୁ ଚାଷୀ ପ୍ରସଙ୍ଗନେ କେତେ ଥର କହିଛନ୍ ବଲି ପଚରେଇଛନ୍। ତାର ସାଙ୍ଗେ କହିଛନ୍, ଗଙ୍ଗାଧର ଜଳସେଚନ ପ୍ରକଳ୍ପନେ ବୁନ୍ଦେ ଭିଲ୍ ପାଏନ୍ ନାଇଁ ଯାଇ। ସ୍ୱାସ୍ଥ୍ୟମନ୍ତ୍ରୀ ନବ ଦାସକୁ ଭିଲ୍ ଟାର୍ଗେଟ କରିଛନ୍। ପାଇକମାଲନେ ଟଙ୍କା ମୁନି ଧରିକରି ବୁଲୁଛନ୍ ସ୍ୱାସ୍ଥ୍ୟମନ୍ତ୍ରୀ। ଇମାନେ ଜାନିକରି ସରକାରକୁ ବୁଡ଼େଇଥିଲେ, ନବୀନକୁ ଭିଲ୍ ବୁଡ଼ାବେ। ଇ ଠକ୍‌କୁ ପଦମପୁରବାସୀ ଠିକ୍ ଜବାବ ଦେବେ କହିଛନ୍ କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ। ରାଜ୍‌କେ ଆସୁଥିବାର ମୋଦି ସରକାରକର ଏକ ଏକ ପଇସାର ହିସାବ ଆମେ ଦେମୁ ବଲିକିରି କହିଛନ୍ ଧର୍ମେନ୍ଦ୍ର। ସିଆଡ଼େ ଜିଏସଟି ଚଢ଼ାଉ ପ୍ରସଙ୍ଗନେ ରାଜ୍ୟ ସରକାରକର ଉପରେ ବରଗଡ଼ ଏମପି ସୁରେଶ ପୂଜାରୀ ଭିଲ୍ ବର୍ଷିଛନ୍। ତେବେ ଧର୍ମେନ୍ଦ୍ର ଆର୍ ସୁରେଶ ପୂଜାରୀଙ୍କର ଏନ୍ତା କଥାକେ ନେଇକରି ବିଜେଡି ତରଫୁ ପ୍ରତିକ୍ରିୟା ମିଲିଛେ। ଆମେ ଚାହୁଁଛୁ ଧାନ କିଣାର ସ୍ଥାୟୀ ସମାଧାନ ହଉ। ଏଇଥର 2040 ଟଙ୍କା ଧାନ ଦର ସ୍ଥିର କରାଯାଇଛି। ମାନ୍ୟବର ମୁଖ୍ୟମନ୍ତ୍ରୀ, କେବେ ମୋଦିଙ୍କୁ କେବେ ଆପଣ ଓଡ଼ିଶାର ଧାନ କିଣା ବିକା କଥା କହିବା, ମୁଁ ତ ନା ଖବର କାଗଜରେ ପଢିଛି, ନା ଗଣମାଧ୍ୟମରେ ଆପଣ କୋଉ ବକ୍ତବ୍ୟ ଦେଇଛନ୍ତି। କେବଳ ଆପଣ ଲୋକ ଦେଖାଣିଆ ଭାବେ ଏଇଠି ଗୋଟିଏ ଭୁରୁଡ଼ି ମାରୁଛନ୍ତି। ନବୀନ ବାବୁ, ମାନ୍ୟବର ମୁଖ୍ୟମନ୍ତ୍ରୀ, ଆପଣ ବଡ଼ ଲୋକ, ମୁହଁରେ ସୁନା ଚାମଚ ଥାଇକି ଆପଣଙ୍କର ଜନ୍ମ। ଏ ବିଚାରା କୁନା ପୁରୋହିତ ଗରିବ ଘରର ପିଲା, ଚାଷୀ ଖେତ ମଜଦୁର ସମାଜର ପ୍ରତିନିଧିତ୍ୱ କରୁଥିବା ପିଲା, ଇଏ ଆଜି ଆମ ସମସ୍ତଙ୍କ ତରଫରୁ ପ୍ରଶ୍ନ ପଚାରୁଛି। ମୋଦି ଗତ ଥର ବି ଆପଣଙ୍କୁ ଟଙ୍କାଟେ ଲାଗୁନି, ଧାନ କିଣାର ଟଙ୍କାଟେ ବି ପଇସା ଆପଣଙ୍କ ପକେଟରୁ ଲାଗୁନାହିଁ। ଆପଣ ଧାନ କିଣାର ପଇସା ବାଟ ମାରଣା କରୁଛନ୍ତି ମିଲର ମାଲିକ ସାଙ୍ଗରେ ମଧୁ ଚନ୍ଦ୍ରିକା କରିକି। କୌଣସି ମଧୁ ଚନ୍ଦ୍ରିକା ଲମ୍ବା ଚାଲିବ ନାହିଁ, ଅପେକ୍ଷା କରନ୍ତୁ। ନିର୍ବାଚନକେ ପ୍ରସଙ୍ଗ ଭିତ୍ତିକ କର, ଧମକ ଚମକ ବନ୍ଦ କର। ଜିଏସଟି ଅଫିସରମାନଙ୍କୁ ପଠେଇକରି ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତାମାନଙ୍କୁ ଯଦି ଧମକାବାର ଲାଗି ଚାହୁଁଛ, ତମକୁ ମୁଇଁ ଜଣାବାର ଲାଗି ଚାହୁଁଛେ, ତୁମର ଧମକ ଚମକରେ ଆମେ ମୁଣ୍ଡ ନୁଆବାର ଲୋକ ନୁହଁ। ଆଉ ସାଧାରଣ କାର୍ଯ୍ୟକର୍ତ୍ତାକେ କାଣା ଧମକଉଛ? ଇନ ସୁନୀଲ ଅଗ୍ରୱାଲ ଆମର ମଣ୍ଡଳ ସଭାପତି, ତାକେ ଧମକଉଛନ୍। ଓଡ଼ିଶା ସରକାର, ଯଦି ତୁମର ଦମ ଅଛେ, ଇ ନିର୍ବାଚନରେ କୁନା ପୁରୋହିତର ମୁଇଁ ସାରଥି ହେ, ମତେ ଥରେ ଧମକେଇକରି ଦେଖ, ଯଦି ଦମ ଅଛେ ବେଲେ। ଡରବାର ନାଇଁ ନ। ଇ ନିର୍ବାଚନ ବୋଧେ ବିଜୁ ଜନତା ଦଳ ଲାଗି 2024 ମସିହାରେ ହାରବାର ଲାଗି ଶେଷ ନିର୍ବାଚନ ହେ। ସିଂହାସନ ଟଲମଲ ହେଲାନ ନବୀନ ବାବୁଙ୍କର। ଆଉ ମାତ୍ର 18 ମାସ, 2024ରେ ନୂଆ ଆଲୋକ ଦେଖମା, ଆମେ ନୂଆ ଓଡ଼ିଶା ନିର୍ମାଣ କରମା। ସେ ଜଣେ କେନ୍ଦ୍ରମନ୍ତ୍ରୀ, ମୁଁ ସେ ବିଷୟରେ ଟିପ୍ପଣୀ ଦେବିନି। ଏତିକି କହିବି ଯେ ଯେହେତୁ ପଦମପୁର ଉପନିର୍ବାଚନରେ ଲୋକଙ୍କ ସମର୍ଥନ ବଢ଼ି ବଢ଼ି ଚାଲୁଛି, ଲୋକ ସମାବେଶ ଦେଖିକିରି ଆମର ବିରୋଧୀ ଦଳ ଘାୟଲ ହେଇଯାଇଛନ୍ତି। ତେଣୁ ଆମର ଗୋଟେ ସମ୍ବଲପୁରୀ ଭାଷାରେ ଢଗ ଅଛି, ବିଢ଼ି ମାଲେ କୁଲୁଚ ଚିପଟା। ଖାଲି ସେତ୍କି ନାଇଁ ସେ, ଗଲାକାଲି ବିଜେପି ଏମଏଲଏ ସୂର୍ଯ୍ୟବଂଶୀ ସୂରଜ ପଚରିଥିବା ଲିଖିତ ପ୍ରଶ୍ନ ଆର୍ ରାଜ୍ୟ ସରକାରଙ୍କର ଉତ୍ତରକେ ନେଇକରି ବର୍ଷିଛନ୍ ଧର୍ମେନ୍ଦ୍ର। କହିଛନ୍, ନିର୍ବାଚନ ଆଇଲେ ମୁଖ୍ୟମନ୍ତ୍ରୀ କହେସନ୍, ମୁଇଁ ନିର୍ବାଚନ ମଣ୍ଡଳୀର ଦାୟିତ୍ୱ ନେମି। ହେଲେ ଆପଣ ତ 22 ବଛର ହେଲା ରାଜ୍ୟର ଦାୟିତ୍ୱ ନେଇଛନ୍। ହେଲେ ଗଲାକାଲି ବିଧାନସଭାର ଲିଖିତ ପ୍ରଶ୍ନର ଉତ୍ତର ଦେଇ ତାର ତଥ୍ୟ ସଂଗ୍ରହ କରାଯାଉଛେ ବୋଲି କହୁଛନ୍। ହେଲେ ମୁଖ୍ୟମନ୍ତ୍ରୀ କାଏଁ ଦାୟିତ୍ୱ ନେଇଛନ୍ ବୋଲି ପ୍ରଶ୍ନ ପଚରାବାର ସାଙ୍ଗେ ପଶ୍ଚିମ ଓଡ଼ିଶାବାସୀଙ୍କୁ ଭକୁଆ ବନାବାର ବନ୍ଦ କରୁନ୍ ବୋଲିକରି କହିଛନ୍ ଧର୍ମେନ୍ଦ୍ର। ଏନେଇକରି ବିଜେଡି ତରଫୁ କେନ୍ସି ପ୍ରତିକ୍ରିୟା ନାଇଁ ମିଲି। ଯେତେ ଯେତେ ଉପନିର୍ବାଚନ ହେଇଛି, ସବୁଠି କହିକି ଆସିଥିଲେ ଯେ ମୁଁ ଦାୟିତ୍ୱ ନେବି। ମାନ୍ୟବର, ଆପଣ ତ ଓଡ଼ିଶାର ଦାୟିତ୍ୱ ଲୋକ ଆପଣଙ୍କୁ ଦେଲେ, ଓଡ଼ିଶାରୁ ଛାଡ଼ିକି ଆପଣ ଉପନିର୍ବାଚନ ଅଞ୍ଚଳକୁ ଆସିଲେ। ଆପଣ ଏଇଠି ଆସିବେ କିଛି ଦିନ ପରେ, ଏଠି ବି କହିବେ ମୁଁ ଦାୟିତ୍ୱ ନେବି। ଆପଣ ଦାୟିତ୍ୱ 22 ବର୍ଷ ହେଲା ଓଡ଼ିଶାରେ ନେଇଛନ୍ତି। କାଲି ଆପଣ ଦାୟିତ୍ୱ 5 ବର୍ଷ, 4 ବର୍ଷ, 3 ବର୍ଷ, 22 ବର୍ଷର ଦାୟିତ୍ୱ ଆପଣଙ୍କ ପାଖରେ ଅଛି। ଉତ୍ତର କ'ଣ ଆସିଛି? ଉତ୍ତର ଆସିଛି, ତଥ୍ୟ ସଂଗ୍ରହ ଚାଲିଛି। ଇଏ ଆମେ ତ ସବୁ କୁନ୍ଦ୍ରୁ ବେଡ଼ା, ଆଉ ପଶ୍ଚିମ ଓଡ଼ିଶାର ଲୋକ ଆମେ କୁନ୍ଦ୍ରୁ ବେଡ଼ା। ସେ ଚାଲାକ, ଦାୟିତ୍ୱ ନେବୁ, ଦାୟିତ୍ୱ ନେଇଯିବ, ହଁ କହିଦେବୁ, ତାଳି ମାରିଦେବୁ, ଭୋଟ ନେଇଯିବୁ, ତାପରେ ଭୁଲିଯିବୁ। ବିଜେପୁରରେ ଯେମିତି କଲେ, ହାତୀ, ଛତି, ଘୋଡ଼ା, ଚନ୍ଦ୍ର, ସୂର୍ଯ୍ୟ ସବୁ ଦେଲେ, ଦାଦନ ଶ୍ରମିକଙ୍କ ସଂଖ୍ୟା କମିଲା ନାହିଁ। ପଦମପୁର ଦଖଲ ଲାଗି ତିନ୍ହି ଲିଡିଂ ପାର୍ଟି ଭିତରେ ଚାଲିଛେ ଜୋରଦାର ଲଢ଼େଇ। ଆଜ୍ ବିଜେଡି ପ୍ରାର୍ଥୀ ବର୍ଷା ସିଂ ବରିହାଙ୍କ ଲାଗି ପ୍ରଚାର ଅଭିଯାନରେ ଉତରିଛନ୍ ଦଲର ପୁରଖା ନେତ୍ରୀ ଆର୍ ଏମଏଲଏ ମାନେ। ପାଇକମାଲ ବ୍ଲକର ଛେତଗାଁ, ଭୁବନେଶ୍ୱରପୁର, ମିଠମିଠାପାଲି ପଞ୍ଚାୟତର ଭିନ୍ ଭିନ୍ ଗାଁକେ ଯାଇକରି ସଭା ଆର୍ ର୍ୟାଲି କରି ପ୍ରଚାର ଚଲେଇଛନ୍। ଆମେ କାହାରି ନେଗେଟିଭ ନାଇଁ କହବାର୍। ଆମେ ଯେନ୍ଟା ଆମେ କର୍ମୁ, ଆମେ ସେଟା କହୁଛୁଁ। ଆମେ ଆମର ପଜିଟିଭିଟି ସାଙ୍ଗେ ଆଗକେ ବଢୁଛୁଁ। ଆମେ କାହାରି ବିରୋଧରେ ନାଇଁ କହବାର୍। ଆମେ ଆମର ବିକାଶ ଧାରାକେ ଆଗକେ ଏକା ନେଇକିନା ଯାଉଛୁଁ। ବହୁତ ଭଲ ହିସାବେ ଗ୍ରହଣ କରୁଛନ୍। ଆପଣ ନିଜେ ବି ସବୁ ଜାଗାକେ ଯାଇକିନା ଦେଖୁଛନ୍, ଆମକେ ମାନକେ ସମସ୍ତେ ବହୁତ ଭଲ ହିସାବେ ଗ୍ରହଣ କରୁଛନ୍ ଓ ଆଶୀର୍ବାଦ କରୁଛନ୍। ସେନ୍ତା ପଦମପୁର ବାଇ ଇଲେକ୍ସନ ଲାଗି କଂଗ୍ରେସ ଭିଲ୍ ଜୋରଦାର ପ୍ରଚାର କରୁଛେ। ଆଜ୍ କଂଗ୍ରେସ ପ୍ରାର୍ଥୀ ସତ୍ୟଭୂଷଣ ସାହୁଙ୍କ ଲାଗି ପ୍ରଚାର କରିଛନ୍ ପ୍ରଭାରୀ ଚେଲା କୁମାର, ପିସିସି ସଭାପତି ଶରତ ପଟ୍ଟନାୟକ, ଆଗ୍ରହର ପିସିସି ସଭାପତି ନିରଞ୍ଜନ ପଟ୍ଟନାୟକ, ପୁରଖା ଏମଏଲଏ ସୁର ରାଉତରାୟ। ଏ ଅଞ୍ଚଳ ଯୋଉ ଜଳସେଚନ ହେଇଛି, କିଏ କରିଛି? କଂଗ୍ରେସ କରିଛି ବୋଲି ଆଜି ଚାଷୀ ଭାଇମାନେ, ଆଦିବାସୀ, ହରିଜନ, ଆମେ ସବୁ ଠିଆ ହେଇଛୁ। ତେଣୁ କଂଗ୍ରେସ ପଛରେ ଲୋକ ଅଛନ୍ତି। ରାହୁଲ ଗାନ୍ଧୀ ସିଆଡ଼େ ଯୋଉ ଭାରତ ଯୋଡ଼ କଲେଣି, ଚମତ୍କାର ବଢ଼ିଲାଣି, ଇଆଡ଼େ ଶରତ ପଟ୍ଟନାୟକ ମଧ୍ୟ କଲେଣି। ତେଣୁ 2024 ଖୁବ୍ ଭଲ ହବ। ଏ ବାଇ ଇଲେକ୍ସନ ସତ୍ୟଭୂଷଣ ସାହୁ ନିଶ୍ଚୟ ଜିତିବେ ବୋଲି ମୁଁ ଯାହା ଲୋକମାନଙ୍କ ମତ ସଂଗ୍ରହ କରୁଛି। ପଦମପୁର ବାଇ ଇଲେକ୍ସନରେ ରେଟ୍ ପଲିଟିକ୍ସ। ସାଇକର ଆର୍ ଜିଏସଟି ରେଟ୍ ପ୍ରସଙ୍ଗକେ ନେଇକରି ଜୋର ଧରିଛେ ରାଜନୀତି। ବିଜେଡି ଆର୍ ବିଜେପି ଦୁହେଁ ଦୁହିଁଙ୍କୁ ଦୋଷ ଲଦାଲଦି ହଉଥିଲା ବେଲକେ କଂଗ୍ରେସ କହିଛେ ଭୋଟରକୁ ଡରାବାରକେ IT R GST raid କରାହଉଛେ। ସେଟେ ବିଜେପି ନେତାଙ୍କୁ କିଡନାପ ପ୍ରସଙ୍ଗନେ ଭିଲ୍ ରାଜନୀତି ଜୋରସୋରନେ ଚାଲିଛେ। କିଡନାପ ପଛାଡ଼େ ବିଜେଡିର ହାତ ଥିବା ନେଇକରି ବିଜେପି ଅଭିଯୋଗ ଆନି ନିରପେକ୍ଷ ତଦନ୍ତ ଦାବି କରିଛେ ଦଲ। ପଦମପୁର ବାଇ ଇଲେକ୍ସନ ଯେତେ ପାସକେ ଆସୁଛେ, ରାଜନୀତି ଭିଲ୍ ସେତକି ଜୋର ହେଉଛେ। ଗଲାକାଲି ପଦମପୁରେ ଦେଖବାରକେ ମିଲିଛେ ହାଇ ଭୋଲ୍ଟେଜ ଡ୍ରାମା। ବନ୍ଧୁକ ଦେଖେଇ କିଡନାପ ହେଇଥିବା ବିଜେପି ନେତା ଦିଲୀପ କୁମାର ସେନାପତି ଉଦ୍ଧାର ହେଇଛନ୍। ତାଙ୍କର ଦେହେ ମାଡ଼ ହେଇଥିବାନୁ ତାଙ୍କୁ ପଦମପୁର ମେଡିକାଲରେ ଟ୍ରିଟମେଣ୍ଟ କରାହଉଛେ। ତାଙ୍କୁ ମେଡିକାଲରେ ଭେଟିଛନ୍ ବିଜେପିର କିଛି ପୁରଖା ନେତା। ଗଲାକାଲି ବେଲବୁଡା ଝାରବନ୍ଦ ବ୍ଲକ ଗୋଠୁଗୁଡା ପଞ୍ଚାୟତ ସନ୍ତ ଦାଦର ଛକୁ ତାଙ୍କୁ କିଡନାପ କରାଯାଇଥିବାର ଅଭିଯୋଗ ହେଇଥିଲା। ଲାଞ୍ଜିଗଡ଼ ବିଜେଡି ଏମଏଲଏ ପ୍ରଦୀପ ଦିଶାରୀ ଆର୍ ତାଙ୍କର ସହଯୋଗୀ ଦୁଇଟା କାର ଥି ବସେଇ କରି ବନ୍ଧୁକ ଦେଖେଇ କିଡନାପ କରିଥିବାର ଅଭିଯୋଗ। ଝାରବନ୍ଦ ବିଜେପିର ମଣ୍ଡଳ ସଭାପତି ମିଲନ ପାଣ୍ଡେ ଇ ନେଇକରି ଝାରବନ୍ଦ ଥାନାନେ ଏତଲା ଦେଇଥିଲେ। ଏତାର କିଛି ଘଣ୍ଟା ପତ୍ତା ମିଲି ନାଇଥିଲା। ସିଆଡ଼େ ଘଟଣାକେ ନେଇକରି ଏମଏଲଏ ପ୍ରଦୀପ ଦିଶାରୀ କି ପୁଲିସ ତରଫୁ କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ବିଜେପି ନେତାଙ୍କୁ କିଡନାପ, ଜିଏସଟି ରେଡ୍ ଘଟଣାକେ ନେଇକରି ବରଗଡ଼ ଏସପିଙ୍କୁ ଭେଟିଛନ୍ ବିଜେପି ପ୍ରାର୍ଥୀ ପ୍ରଦୀପ ପୁରୋହିତ। ଗଲାକାଲି ଦେର ରାଏତ ଏସପିଙ୍କୁ ଭେଟି କଥାବାର୍ତ୍ତା ହେଇଥିଲେ। କେନ୍ସି ପ୍ରେସର ଥି ନାଇଁ ଆସିକରି ଠିକନା ପଦକ୍ଷେପ ନେବାର୍ ସାଙ୍ଗେ ଇଲେକ୍ସନରେ ସ୍ୱଚ୍ଛତା ବଜାୟ ରଖବାର୍କେ ଦାବି କରିଥିଲେ। ତେବେ କିଡନାପ ପଛାଡ଼େ ବିଜେଡିର ହାତ ଥିବାର ସେ ଅଭିଯୋଗ ଆନିଛନ୍। ତେବେ ନେଇକରି ବିଜେଡି ତରଫୁ ପ୍ରତିକ୍ରିୟା ନାଇଁ ମିଲି। ଦେଖନ୍ତୁ, ଝାରବନ୍ଧରେ ଆମର ଭାରତୀୟ ଜନତା ପାର୍ଟିର ଜଣେ କାର୍ଯ୍ୟକର୍ତ୍ତାକୁ ବିଜୁ ଜନତା ଦଳର କିଛି ଗୁଣ୍ଡା ଶ୍ରେଣୀୟ ଲୋକ, ଯେଉଁମାନେ ଲାଞ୍ଜିଗଡ଼ର ଯିଏ ବିଧାୟକ ଅଛନ୍ତି, ସେଥିରେ ସେ ନିଜେ ସମ୍ପୃକ୍ତ ଅଛନ୍ତି, ପଇସା ବାଣ୍ଟୁଥିଲେ ବିଜୁ ଜନତା ଦଳର କିଛି ଲୋକ, ଆପଣଙ୍କର ଡୁଙ୍ଗରି ଚଢ଼ା ଗାଁରେ, ଝାରବନ୍ଧ ବ୍ଲକର। ସେଇଠି ଯାଇକରି ଭାରତୀୟ ଜନତା ପାର୍ଟିର ଏବଂ ସାଧାରଣ ଲୋକେ ଯାଇକି ତାଙ୍କୁ ବିରୋଧ କଲେ ଏବଂ ବିରୋଧ କରିକି ତାଙ୍କୁ ପୋଲିସ ଷ୍ଟେସନକୁ ଖବର ଦିଆଗଲା, ପୋଲିସ ଷ୍ଟେସନକୁ ସେମାନେ ନେଇକି ଗଲେ ଏବଂ ପ୍ରତିହିଂସା ପରାୟଣ ହୋଇକି ଯେଉଁମାନେ ଟଙ୍କା ବାଣ୍ଟୁଥିଲେ, ସେମାନେ ବିଜୁ ଜନତା ଦଳର ଲୋକେ। ସେଇଥିପାଇଁ ଲାଞ୍ଜିଗଡ଼ ବିଧାୟକ ତାଙ୍କର ଦଳ ବଳ ଧରିକି ଯାଇକି ଆମର ସେଇଠି ଜଣେ କାର୍ଯ୍ୟକର୍ତ୍ତାକୁ ସେମାନେ କିଡନାପ କରିକି ନେଇଗଲେ ଏବଂ ଥାନାରେ ରିପୋର୍ଟ ହେଲା ପରେ ସେମାନେ ମାଡ଼ ଫାଡ଼ ମାରିକି ତାଙ୍କ ଗୋଡ଼ ହାତ ସବୁ ଖଣ୍ଡିଆ ହେଇଯାଇଛି। ବନ୍ଧୁକ ମୁନରେ ସେମାନେ ବନ୍ଧୁକ ଦେଖେଇକି ଭୟଭୀତ କରିକି ସେମାନେ ନେଇକି ଗଲେ ଏବଂ ଚାରିଆଡ଼େ ଏବେ ଆତଙ୍କରାଜ କରୁଛନ୍ତି। ଯେତେ ଆସୁଛନ୍ତି ଆପଣଙ୍କ ବାହାର ଜିଲ୍ଲାର, ଝାରସୁଗୁଡ଼ାରୁ ଆସୁଛନ୍ତି, ଲାଞ୍ଜିଗଡ଼ରୁ ଆସୁଛନ୍ତି, ଅନ୍ୟ ବିଭିନ୍ନ ଜିଲ୍ଲାରୁ ଆସୁଛନ୍ତି ଏବଂ ସେମାନେ ଏଠି ବନ୍ଧୁକ ଧରିକି ଆପଣ ଖୋଲାଖୋଲି ବୁଲୁଛନ୍ତି ବନ୍ଧୁକ ଧରିକି। ଆମେ ଏସପିଙ୍କୁ କହିଛୁ, କିନ୍ତୁ ଆପଣ ନିରପେକ୍ଷ ରହନ୍ତୁ, ନହେଲେ ଆପଣ ଅସୁବିଧାରେ ପଡ଼ିବେ। ସେ କହିଲେ, ନା, ମୁଁ କୌଣସି ଚାପର ବଶବର୍ତ୍ତୀ ହେବି ନାହିଁ, ନିରପେକ୍ଷ ହିସାବରେ କାମ କରିବି। ଏ ସିଓର ସେ କରିଛନ୍ତି। ବିଜେପି ବିରୋଧନେ ବିଜେଡିର ହିଂସା ଆଚରଣ ଅଭିଯୋଗ। ଚାର ନେତା କୁସୁମ ଟେଟେ, କାଲନ୍ଦୀ ସାମଲ, ପିଙ୍କି ପ୍ରଧାନ, ଠାକୁର ରଣଜିତ ଦାସ ପଦମପୁରେ ହିଂସା କରୁଥିବାର ଅଭିଯୋଗ କରିଛେ ବିଜେଡି। ଏ ନେତାମାନକୁ ପଦମପୁର ବାଇ ଇଲେକ୍ସନ ପ୍ରଚାରନୁ ବାଦ୍ ଦେବାର୍କେ ବିଜେଡି ଦାବି କରିଛେ। ବିଜେଡି ଏମପି ସସ୍ମିତ ପାତ୍ର ଗୁଟେ ପ୍ରେସ ମିଟ୍ କରି ଇ ଅଭିଯୋଗ ଆନିଛନ୍। ଜିଏସଟି ରେଡ୍ ସାରି ଫିରୁଥିଲା ବେଲକେ ଝନେ ମହିଳା ଅଧିକାରୀଙ୍କୁ ବିଜେପି କର୍ମୀ ମାରପିଟ କରିଥିବାର ଅଭିଯୋଗ କରିଛନ୍ ସସ୍ମିତ। ବିଜେପି ନେତା ଦିଲୀପ ସେନାପତି ଟଙ୍କା ବାଣ୍ଟୁଥିଲା ବେଲେ ଗାଁ ଲୋକଙ୍କର ଦ୍ୱାରା ଧରା ପଡ଼ିଥିଲେ। ତାଙ୍କୁ ବଞ୍ଚାବାର ଲାଗି ବିଜେପି କିଡନାପ କରିଥିବା ନେଇକରି ମିଛ୍ ମାମଲା ଦେଇଛେ ବୋଲି କହିଛନ୍ ସସ୍ମିତ ପାତ୍ର। ତେବେ ନେଇକରି ପ୍ରତିକ୍ରିୟା ରଖି ବିରୋଧୀ ଦଲ ନେତା ଜୟନାରାୟଣ ମିଶ୍ର କହିଛନ୍, ଚୋର ମଚାଏ ଶୋର। ବିଜେଡି ହିଁ କିଡନାପ ସାଙ୍ଗେ ଗୁଣ୍ଡାଗର୍ଦି କରୁଛେ। ଆମେ ତ ବହୁତ ଲୋକକୁ ତଡ଼ିପାର କରବାର୍କେ ଚାହୁଁଛୁ। ବରିଷ୍ଠ ନେତା। ଯୋଉ ଅଧିକାରୀମାନେ ଆସିଥିଲେ, ତାଙ୍କୁ ତାଙ୍କ କାର୍ଯ୍ୟ କରିବାରୁ ବାରଣ କଲେ, ତା ଅତ୍ୟନ୍ତ ଦୁର୍ଭାଗ୍ୟଜନକ ଏବଂ ଏଇଟା ହିଁ ଭାରତୀୟ ଜନତା ପାର୍ଟିର ମାନସିକତା ଦେଖାଉଛି। ଗତକାଲି ଯେତେବେଳେ ଜିଏସଟିର ସେ ଯୋଉ ଅଫିସିଆଲ୍ସ ଅଛନ୍ତି, ନେତୃବୃନ୍ଦ ଅଛନ୍ତି, ସେମାନେ ଯେତେବେଳେ ସେଇ ଜିଏସଟି ରେଡ୍ ସାରିକି ଫେରୁଥିଲେ, ସେତେବେଳେ ଜଣେ ମହିଳା ଅଫିସିଆଲ୍ସଙ୍କ ସହିତ, ଜଣେ ମହିଳା ଜିଏସଟି ଅଧିକାରୀଙ୍କ ସହିତ ଯୋଉ ପ୍ରକାର ଭାବରେ ତାଙ୍କୁ ମାରପିଟ କରାଗଲା, ଆକ୍ରମଣ କରାଗଲା, ତା ସହିତ ମଧ୍ୟ ଏକ ସରକାରୀ ଗାଡ଼ିକୁ ଭାଙ୍ଗି ଦିଆଗଲା, ତାକୁ ଭାରତୀୟ ଜନତା ପାର୍ଟିର ଏ ପ୍ରକାରର କାର୍ଯ୍ୟକୁ ବିଜୁ ଜନତା ଦଳ ଦୃଢ଼ ଭାବରେ ଆମେ ନିନ୍ଦା କରୁଛୁ। ଇଲେକ୍ସନ କମିଶନକୁ ଆମେ ଅନୁରୋଧ କରୁଛୁ କି ସେମାନେ ଦୃଢ଼ତାର ସହିତ ୟା ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରନ୍ତୁ ଏବଂ ତା ସହିତ ଯୋଉ ଚାରି ଜଣ ଭାରତୀୟ ଜନତା ପାର୍ଟିର ନେତୃବୃନ୍ଦ ଅଛନ୍ତି, ଠାକୁର ରଞ୍ଜିତ ଦାସ, ପିଙ୍କି ପ୍ରଧାନ, କାଲିନ୍ଦୀ ସାମଲ ଏବଂ ବିଧାୟିକା କୁସୁମ ଟେଟେ, ତାଙ୍କୁ ପଦମପୁର ବାଇ ଇଲେକ୍ସନର କ୍ୟାମ୍ପେନିଂରୁ ବ୍ୟାନ୍ କରାଯାଉ ଏବଂ ତା ସହିତ ପଦମପୁରରୁ ସେଇ ଯୋଉ ଜାଗା ଅଛି ସେଟାରୁ ତଡ଼ିପାର କରାଯାଉ ବୋଲି ଆମର ଡିମାଣ୍ଡ ରହୁଛି। ସେମାନେ ତ ବହୁତ ଲୋକକୁ ତଡ଼ିପାର କରିବା ପାଇଁ ଚାହୁଁଛନ୍ତି। ସମସ୍ତେ ଯଦି ତଡ଼ିପାର ହେଇଗଲେ, ସେମାନେ ନିର୍ବାଚନରେ ସବୁ ବେନିୟମ କାମ କରିକି ଜିତିବେ। ପିଙ୍କି ପ୍ରଧାନ ଗୋଟେ ଝିଅଟେ, ସିନେମା ହିରୋଇନଟେ, ସେ କ'ଣ ଆତଙ୍କ ରାଜ ସୃଷ୍ଟି କରିଛି, ମୁଁ ବୁଝିପାରୁନାହିଁ। ମୋ ନାଁରେ ବି ସେମିତି ମୁଁ କୌଣସି କିଛି କରିନାହିଁ। ମୋ ନାଁରେ ବି ବାରମ୍ବାର ନିର୍ବାଚନ କମିଶନ ପାଖକୁ ଯାଇଛନ୍ତି। କିନ୍ତୁ ଗୁଣ୍ଡାଗର୍ଦି କରୁଛି କିଏ? ଗୁଣ୍ଡାଗର୍ଦି ସେମାନେ କରୁଛନ୍ତି। କାହାକୁ ଅପହରଣ, କାହାକୁ ଟାଙ୍ଗିଆରେ ମାରିବା, କାହାକୁ ବନ୍ଧୁକରେ ଦେଖେଇବା, ଏସବୁ କାମ ତ ବିଜେଡି କରୁଛି। କିନ୍ତୁ ଯେମିତି ଗୋଟିଏ ଜାଗାରେ ଚୋରଟା ଚୋରି କଲା ପରେ ଲୋକଙ୍କ ସହିତ ଠିଆ ହେଇକରି ଚୋରକୁ ଧର, ଚୋରକୁ ଧର କରେ, ଚୋର ମଚାଏ ଶୋର, ସେମିତି ଭଳିଆ ଭାବରେ ଏମାନେ ଏଠି ନାଟକ କରୁଛନ୍ତି। ଆତଙ୍କ କେମିତି ଆଜ୍ଞା? ଆମେ ଆମର କର୍ମଚାରୀ, ଆମର ଯୋଉ କାର୍ଯ୍ୟକର୍ତ୍ତା ଅଛନ୍ତି, ତାଙ୍କୁ ଆମେ ସୁରକ୍ଷା ଦେଲୁ ଯେ କାହିଁକି ଜଣେ ପେସେଣ୍ଟ ଉପରେ, ସେଟା ଫେରି ମାଉସୀଟିଏ, ଏଜେଡ୍ ଲୋକ। ପାଖରେ ଉପାୟ ନାହିଁ, ଯେହେତୁ ଲୋକ ଆମମାନଙ୍କୁ ଚାହୁଁଛନ୍ତି, ଲୋକଙ୍କ ପାଖରେ ଆମେ ପୁରା ଘରେ ଘରେ ପହଞ୍ଚୁଛୁ, ଲୋକେ ଆମକୁ ଜାଣୁଛନ୍ତି, ଆମ କଥାକୁ ସେ ବିଶ୍ୱାସ କରୁଛନ୍ତି, ସେଥିପାଇଁ ତାଙ୍କ ପାଖରେ ଉପାୟ ନାହିଁ। ନିଶ୍ଚୟ ଅଭିଯୋଗ କଥା, ଆଉ କ'ଣ? ଆମେ ସେ ସବୁ ଆମର ହାତରେ ହୁଏ ନାହିଁ। ଆମେ ରାଷ୍ଟ୍ରବାଦୀ, ଆମେ ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତା, ରାଷ୍ଟ୍ରବାଦୀ, ଆଉ ସେ ଭିତରେ ଆମକୁ ରାଷ୍ଟ୍ରକୁ କେମିତି ସୁରକ୍ଷା ଦେବାର ଆମର କାମ। ଆଉ ଆମେ କୌଣସି ଆତଙ୍କବାଦୀ ଆମ ହାତରେ ନାହିଁ। ସେମାନେ ବରଂ ଆମର କାର୍ଯ୍ୟକର୍ତ୍ତାକୁ ବନ୍ଧୁକ ଲଗେଇକି ତାଙ୍କୁ ଏତେ ମାଡ଼ ମାରିଛନ୍ତି, ସେ ପୁରା ମୁଣ୍ଡ ଫାଟିଛି। ଆମେ ରାୟପୁର ହସ୍ପିଟାଲରେ ଆମେ ଭର୍ତ୍ତି କରିଛୁ। ଆଜି କ'ଣ ହବ କ'ଣ ନାହିଁ ଆମକୁ ମଧ୍ୟ ଜଣା। ପଦମପୁରରେ ମୁଖ୍ୟ ନିର୍ବାଚନ ଅଧିକାରୀ ସୁଶୀଲ ଲୋହାନୀ ବାଇ ଇଲେକ୍ସନର ପ୍ରସ୍ତୁତିର ତଦାରଖ କରବାର୍‌କେ ସେ ପଦମପୁର ଆସିଛନ୍। ବାଇ ଇଲେକ୍ସନ ପ୍ରସ୍ତୁତି ବାବଦେ ସେ ବରଗଡ଼ କଲେକ୍ଟର, ଏସପିଙ୍କର ସାଙ୍ଗେ କଥାବାର୍ତ୍ତା ହେଇଛନ୍। ଆଚରଣ ବିଧି ଉଲ୍ଲଂଘନ ଉପରେ ତ୍ୱରିତ କାର୍ଯ୍ୟାନୁଷ୍ଠାନ ନେବାର୍‌କେ ସିଇଓ ନିର୍ଦ୍ଦେଶ ଦେଇଛନ୍। ତାର ସାଙ୍ଗେ ନିୟମ ମାନବାର୍‌କେ ଭିଲ୍ ସମକୁ ଅନୁରୋଧ କରିଛନ୍ ସେ। ଇତାର ଦ୍ୱାରା ନିର୍ବାଚନ ଠିକ୍ ଠାକ୍ ହେବା ବୋଲିକରି କହିଛନ୍ ସୁଶୀଲ ଲୋହାନୀ। ଆଜି ମୁଁ ଏଠି ଆସିଛି, ଇଲେକ୍ସନରେ ଯେ ପ୍ରିପେୟାର୍ଡନେସ୍ ଜିଲ୍ଲା ପ୍ରଶାସନ ତରଫରୁ କରାହେଉଛି, ସେଟା ଦେଖିବା ପାଇଁ ଆସିଥିଲି। ଇଲେକ୍ସନରେ ଯେଉଁ ପ୍ରକାରରେ ବିଭିନ୍ନ ଟାଇପ୍‌ର ଆରେଞ୍ଜମେଣ୍ଟ ହେବା କଥା, ସେଟା ଆମେ ଡିଟେଲରେ ଦେଖିଛୁ। କେମିତି ପୋଲିଂ ପର୍ସନାଲ ମାନେ ଯିବେ, ବୁଥ୍ ଗୁଡ଼ା କେମିତି ତିଆରି ହେବ, law and order point of view ସେ କେମିତି ଡିପ୍ଲୟମେଣ୍ଟ ହେବ। ୟା ପୂର୍ବରେ ମୁଁ କାଉଣ୍ଟିଂ ସେଣ୍ଟର, ଷ୍ଟ୍ରଙ୍ଗ ରୁମ୍ ସବୁ ଦେଖିଛି। Law and order, model code ଭାୟୋଲେସନରେ ଯେ କମ୍ପ୍ଲେନ୍ ଗୁଡ଼ାକ ଆସିଛି ବିଭିନ୍ନ ଟାଇପ୍‌ରେ ଆମ ଲେଭେଲରେ, ଯୋଉଟାକି ଆମେ ପଠାଇଛୁ, ଆଉ ୟାଙ୍କ ଲେଭେଲରେ ବି ଆସିଛି, ତା ଉପରେ ମଧ୍ୟ ତର୍ଜମା ହେଇଛି। ତାର କମ୍ପ୍ଲାଏନ୍ସ କେମିତି ଦିଆ ହେଉଛି, ସେଟା ମଧ୍ୟ ଦେଖା ହେଉଛି। ଡିଟେଲ୍ ରିଭ୍ୟୁ କଲା ପରେ ମୁଁ ଡାଇରେକ୍ସନ୍ ଦେଇଛି କି ଯେତେ ମଡେଲ କୋଡ୍ ଭାୟୋଲେସନରେ କମ୍ପ୍ଲେଣ୍ଟ ଆସିବ, ତାକୁ ପ୍ରମ୍ପ୍ଟ ଆକ୍ସନ୍ ନେବାର ଦରକାର ଅଛି। ବହୁତ କେସ୍‌ରେ ଆକ୍ସନ୍ ହେଇଛି, କିଛି କେସ୍‌ରେ ମୁଁ ଦେଖିଲି ଯୋଉଠିକି ଆଉ ଟିକେ କଠୋର କାର୍ଯ୍ୟାନୁଷ୍ଠାନ ଗ୍ରହଣ କରିବା କଥା, ସେଟା ମଧ୍ୟ ମୁଁ ପରାମର୍ଶ ଦେଇଛି। ମଡେଲ କୋଡ୍ ଭାୟୋଲେସନରେ ଯେ ବି କମ୍ପ୍ଲେନ୍ ଗୁଡ଼ାକ ଆସୁଛି, ମୋର ଏ ବିଷୟରେ ସବୁ ପଲିଟିକାଲ ପାର୍ଟି ମାନଙ୍କ ମୋ ତରଫରୁ, ଇଲେକ୍ସନ କମିଶନ ତରଫରୁ ମୋର ଅନୁରୋଧ କି ସମସ୍ତେ ୟାକୁ ଭଲ ଭାବରେ ପାଳନ କରନ୍ତୁ, ଯେମିତି ସୁରୁଖୁରୁରେ ଆଉ ଶାନ୍ତି ଶୃଙ୍ଖଳା ସଙ୍ଗେ ଇଲେକ୍ସନ ହେଇପାରିବ। ଗୋବିନ୍ଦକେ ଫାଁସି ହଉ, ମୋର୍ ଝିକେ ନ୍ୟାୟ ମିଲୁ। ବହୁ ଚର୍ଚ୍ଚିତ ମମିତା ମେହେର ମର୍ଡର ଘଟଣାନେ ଆଏଜ୍ ସାକ୍ଷୀ ଦେଇକରି ଆସି ଏନ୍ତା କହିଛନ୍ ମମିତାଙ୍କର ବାପା। କଣ୍ଟାବାଞ୍ଜି ଏଡିଜେ କୋର୍ଟନେ ଗୁଟ ଗୁଟ କରି ସାକ୍ଷୀ ଦେଉଛନ୍। ଇ ହିସାବେ ଆଏଜ୍ ମୃତ ମମିତା ମେହେରଙ୍କର ବାପା ସୁଚନ୍ଦ୍ର ମେହେର ଆର୍ ଜେସିବି ଗାଡ଼ିକେ ସିଲ୍ କଲାବେଲେ ଥିବାର ମହାଲିଙ୍ଗ ଗାଁର ପୀତାମ୍ବର ଦୁର୍ଗା ଦୁଇ ଜଣ ଆସିକରି ନିଜର ସାକ୍ଷ୍ୟ ଦେଇଛନ୍। ତାଙ୍କର ଝିର ମର୍ଡର ଗୋବିନ୍ଦ ସାହୁକେ ଫାଁସି ସଜା ଦେବାର୍ ଲାଗି ବିଚାରପତିଙ୍କୁ ଅନୁରୋଧ କରିଛନ୍ ବାପା ସୁଚନ୍ଦ୍ର ମେହେର। ମମିତା ହତ୍ୟା ଘଟଣାନେ ମୋଟ 169 ଜଣଙ୍କର ସାକ୍ଷ୍ୟ ଗ୍ରହଣ କରାଯିବା। ସାକ୍ଷ୍ୟ ଗ୍ରହଣ ପ୍ରକ୍ରିୟା ଲାଗି ମେନ୍ ଅଭିଯୁକ୍ତ ଗୋବିନ୍ଦ ସାହୁର ଆର୍ ସହଯୋଗୀ ରାଧେ ଚଣ୍ଡୀକେ ପୁଲିସର କଡ଼ା ସୁରକ୍ଷା ଭିତରେ ଏଡିଜେ କୋର୍ଟନେ ହାଜର କରାହେଇଥିଲା। ଦେଖୁନ୍, ସେଟା ତ ପୁଲିସ ସାର୍ମାନେ ଯାହା ବାହାର କରିଛନ୍, ସେ ଗୋବିନ୍ଦ ସାହୁ ନାଁରେ ଆମେ ଏକା ଦେଇଥିଲୁ। ତାପରେ ତାକେ ସାଥ ଦେଇଥିଲା ରାଧେଶ୍ୟାମ ଚଣ୍ଡୀ। ଗୋବିନ୍ଦ ସାହୁକେ ଫାଁସି ହଉ ବୋଲି ଦାବି କରିଛନ୍ ମାଜିଷ୍ଟ୍ରେଟ୍ ସାହେବ୍। ହଁ, ସେଟା ସେ ପଚରାଲେ ବେଲେ ଫେର୍ ମୁଇଁ, ଦେଖୁନ୍, ଘଟଣା ତ ମୁଇଁ ନିଜେ ନି ଦେଖି, ସେଟା ପୁଲିସ ଯାହା କରିଛନ୍ ସେଟା ଏକା ଘଟଣା। ସେ ଜେସିବି ମେସିନ୍ଟା ସିଜ୍ ବାବଦରେ କହିଲା, ଜେସିବି ମେସିନ୍ ଗୋଟେ ତା ଖଳାରୁ ସିଜ୍ ହେଲା ବୋଲି, ଆଉ ଇଏ ତା ବାପା ଯାହା ଇଜାଜ ଦେଲା। ଆଉ ବହୁତ ଜିନିଷ ଓଲଟା ଫାଲଟା ଖାଲି କହିছে। ମମିତା ମେହେର ବାପାର ସାକ୍ଷୀ ହେଲା, ଆଉ ଗୋଟେ ସିଜର ୱିଟନେସଟେ ହେଲା। ପୀତାମ୍ବର ନାଗ। ତାର୍ ସାମ୍ନାରେ ଜେସିବି ମେସିନ୍ ସିଜ୍ ହେଇଥିଲା, ତାର୍ ସାକ୍ଷୀ ହେଲା। ନାଇଁ, ତାକର୍ ବୟାନରେ ସେ ଠିକ୍ କହିଛନ୍, ଆଗକେ ଦେଖାଯାଉ କାଣା ହେବା ଯେ। ହେଟା ପେଣ୍ଡିଂ ସବ୍ ଜୁଡିସ୍ ଅଛେ, ପରେ ଦେଖବା। At present, no comments. Burla ଭିସୁଟନେ ରାଗିଂ ଘଟଣା। ଭିସିଙ୍କ ନିର୍ଦ୍ଦେଶନେ ଅନୁଷ୍ଠିତ ମିଟିଂର ନିଷ୍ପତ୍ତି ହିସାବେ ତିନ୍ ଜଣକୁ ରଷ୍ଟିଏଟ୍ ସାଙ୍ଗେ ଚାର୍ ଜଣକୁ 5000 ଫାଇନ୍ ଲାଗିଛେ। ଆଘନୁ ଏନ୍ତା ଘଟଣା ଭିସୁଟନେ ଲାଗି ରହିଥିଲା ବେଲକେ ଗଲା 24 ତାରିଖ ଇ ନେଇକରି ଫେର୍ ଥରେ ଗୁଟେ ଅଭିଯୋଗ ଆସିଥିଲା। ଜଣେ ସେକେଣ୍ଡ ଇୟର ଛାତ୍ରଙ୍କୁ ଲାଷ୍ଟ ଇୟର ସିନିୟର ଛାତ୍ର ଗୁହୁଡ଼େ ମିଶିକରି ମାଡ଼ ମାରିଥିବାର ଅଭିଯୋଗ ହେଇଥିଲା। ଏ ନେଇକରି ୟୁନିଭର୍ସିଟିର ଆଣ୍ଟି ରାଗିଂ କମିଟି ଆର୍ ଭିନ୍ ଭିନ୍ ପୁରଖା ଲୋକ୍ ମିଶି ମିଟିଂ ଉତାରୁ ନିଷ୍ପତ୍ତି ହିସାବେ ଆଏଜ୍ ଆକ୍ସନ ନିଆ ହେଇଛେ। ଋତୁଧାନ ଅମଲ ବେଲେ କ୍ରପ୍ କଟିଂ ଥି ଚାଲାକି କରି ଭୁଲ ରିପୋର୍ଟ ଦିଆଯାଉଥିବାର ଅଭିଯୋଗ ଘଟଣା। କୃଷି ବିଭାଗ ଆଡ଼ୁ ଚାଷୀଙ୍କୁ ଅନ୍ଧାରେ ରଖି ରିପୋର୍ଟ ଦିଆଯାଇଥିବାର ଖବର ବାଜଲା ଉତାରୁ ଡିଏମ୍କୁ ଘେରଲେ ସମ୍ବଲପୁର କୁଚିଣ୍ଡା ବ୍ଲକ ବକ୍ସମା ପଞ୍ଚାୟତର ଚାଷୀ। ରିପୋର୍ଟ ଭୁଲ ଲାଗି ଚାଷୀ ଭର୍ଣ୍ଣା ପାଇବାର ଥି ହଇରାଣ ହେଉଥିବାର ଅଭିଯୋଗ ହେଇଛେ। ଇଥିର୍ ରିପୋର୍ଟକେ ଫେର୍ ଥରେ ଠିକ୍ ହିସାବେ ବିଭାଗକେ ପଠାବାରକେ ଦାବି ହଉଛେ। ଆର୍ ଆଡ଼େ ଅଭିଯୋଗ ଶୁଣଲା ଉତାରୁ ତଦନ୍ତ ଲାଗି ବ୍ଲକ କୃଷି ଅଧିକାରୀଙ୍କୁ ନିର୍ଦ୍ଦେଶ ଦେଇଛନ୍ ଜିଲ୍ଲା କୃଷି ଅଧିକାରୀ। ଯେନ୍ ଇ ବର୍ଷ କ୍ରପ୍ କଟିଂ ହେଲା ପ୍ରଥମ ପର୍ଯ୍ୟାୟରେ, କୃଷି ବିଭାଗ ତରଫରୁ ଯାଇଥିଲେ, ଆଉ ସେଟା କେନ୍ତା କରିଛନ୍, ସେଟା ସମ୍ପୂର୍ଣ୍ଣ ଅନିୟମିତତା ହେଇଛେ ବୋଲିକିରି ଆମେ ଅନୁଭବ କରୁଛୁଁ। ଆଉର୍ ସେଟା କିଛି ଗାଇଡଲାଇନ ପାଲନ ନି ହେଇ, ଆଉ ସେଟାକେ ଲକ୍ଷ୍ୟ କରିକିରି ଆମେ ଆଏଜ୍ ଡିଓ ଅଫିସ ଆସିଥିଲୁ, ଆଉ ଏନେ ଆମେ ଆମର୍ ଦରଖାସ୍ତ କରିଛୁଁ, ଆଉ ଏତାର ସଠିକ ତଦନ୍ତ କରିକିରି ଇ ଯେନ୍ କ୍ରପ୍ କଟିଂଟାକେ ସମ୍ପୂର୍ଣ୍ଣ ରଦ୍ଦ କରିକିରି ନୂଆ କରିକିରି ଆଉ ଥରେ ହେବାର୍ ଲାଗି ଆମେ ଦାବି ରଖିଛୁଁ। ଆଉ ବକ୍ସମାର ଚାଷୀମାନେ ଯେଉଁ ପୂର୍ବରୁ ଗୋଟେ କ୍ରପ୍ କଟିଂ ହେଇଛି, ତାଙ୍କ ଅଜାଣତରେ ହେଇଛି ବୋଲି ସେ ଆସିକି ଅଭିଯୋଗ କରିଛନ୍ତି। ଆଉ ଲିଖିତ ଆକାରରେ ଆମକୁ ମଧ୍ୟ ଗୋଟେ ଅଭିଯୋଗ ପତ୍ର ଦାଖଲ କରିଛନ୍ତି। ତାର ବିଷୟରେ ଆମର ଇନକ୍ୱାରି କରିବା ପାଇଁ ମୁଁ ଆମର ବ୍ଲକ କୃଷି ଅଧିକାରୀ କୁଚିଣ୍ଡାଙ୍କୁ ମୁଁ ତାଙ୍କୁ ପ୍ରେରଣ କରିଛି। ଗୋଚର ଜମି ଜବରଦଖଲ ଉଚ୍ଛେଦ ଲାଗି ସୁବର୍ଣ୍ଣପୁର ବିନକା ସଂସାମୁରା ମେନ୍ ରାସ୍ତା ଛେକଲେ କରତଙ୍ଗ ଗାଁ ଲୋକ। ରାସ୍ତା ଛେକବାନୁ ଦୁହି ଫାଲେ ଶହ ଶହ ଗାଡ଼ି ଅଟକି ରହିଛେ। କରତଙ୍ଗ ଗାଁ ପାସେ ଥିବାର ଗୋଚର ହାଇସ୍କୁଲ ଜମି ଆର୍ ଗ୍ରାମ୍ୟ ଜଙ୍ଗଲକେ ଯିବାର ରାସ୍ତାକେ ଝନେ ଲୋକ ଜବରନ ଦଖଲ କରି ନେଇଛନ୍। ଇ ଜବରଦଖଲ ଜମି ଉଚ୍ଛେଦ ଲାଗି କରତଙ୍ଗ ବାସିନ୍ଦା ତହସିଲ ଅଫିସ ଆର୍ କଲେକ୍ଟରକୁ ଜନେଇଥିଲେ। ତେବେ କେନ୍ସି କାର୍ଯ୍ୟାନୁଷ୍ଠାନ ନିଆ ନାଇଁ ଯିବାନୁ ଶେଷେ ଗାଁ ଲୋକ ଏନ୍ତା ରାସ୍ତା ଛେକିଛନ୍। ପୁଲିସ ଇ ନେଇକରି ଖବର ପାଇଲା ଉତାରୁ ଘଟଣା ଜାଗାନେ ପହଞ୍ଚି ଲୋକକୁ ବୁଝାସୁଝା କଲା ଉତାରୁ ଭିର୍ ଗାଁ ଲୋକେ ନିଜର ଜିଦ୍ ଥି ଅଛନ୍। ସୁନ୍ଦରଗଡ଼ ଜିଲ୍ଲା ବଣେଇ ରେଞ୍ଜନେ 4 ଦିନ ହେବା ଦୁଇଟା ଦନ୍ତା ହାତୀ ଘୁଡ଼ାନୁ ଅଲଗା ହେଇକରି ଉତ୍ପାତ ଜାରି ରଖିଛନ୍। ବଣେଇ ରେଞ୍ଜର ତଲିତା ସେକ୍ସନ ଆର୍ ଧରଣୀଧରପାଲି ସେକ୍ସନେ ହାତୀମାନେ ବନେ ଧାନ ଫସଲ ବରବାଦ କରବାର ସାଙ୍ଗେ ଘର ଭାଙ୍ଗି ଦେଇଛନ୍। ଦିନ ବେଲା ଜଙ୍ଗଲେ ରହେବାର ସାଙ୍ଗେ ରାତିନେ ନୂଆପାଲି, ସିଙ୍କୁଲାଗୁଡ଼ା, ବାଘାପାଲି ଅଞ୍ଚଲନେ ଧାନ ଫସଲ, ପନିପରିବା ଖାଇ ଘର ଭାଙ୍ଗି ଦେଇଥିବାର ଦନ୍ତା ହାତୀ ଅଭିଯୋଗ ହେଇଛେ। ରାତିନେ ଇ ହାତୀମାନକୁ ବନ ବିଭାଗ ଅଲଗା ଜଙ୍ଗଲ ଆଡ଼କେ ନେବାରକେ ଚେଷ୍ଟା କରୁଥିଲା ବେଲକେ ବଢ଼େପୁରୁ ଫେର୍ ଧରଣୀଧର ଜଙ୍ଗଲକେ ହାତୀ ଚାଲି ଆସୁଥିବାର ସ୍ଥାନୀୟ ଲୋକେ କହିଛନ୍। ଘଟଣା ଜାଗାନେ ବଣେଇ ରେଞ୍ଜର ପହଞ୍ଚି ଘର ଭାଙ୍ଗିଥିବାର କୁଟୁମ୍ବ ଲୋକକୁ ଭେଟିଥିଲେ। ଏନ୍ତାଥି ଭର୍ଣ୍ଣା ଦେବା ଲାଗି ଦାବି କରିଛନ୍ ଲୋକେ। ମାହାଲିଆ କ୍ରେଚ୍ ସେଣ୍ଟର। ସୁନ୍ଦରଗଡ଼ କୁତ୍ରା ବ୍ଲକନେ ମୂଲ ହେଇଛେ ମାହାଲିଆ କ୍ରେଚ୍ ସେଣ୍ଟର। କୁତ୍ରା ବ୍ଲକନେ ପାଖାପାଖି 15ଟା ଜାଗାନେ ଇ କ୍ରେଚ୍ ସେଣ୍ଟର ଚାଲିଛେ। ଖଣି ଖାଦାନ ଏରିଆ ହେଇଥିବାନୁ କିଏ ମଜୁରୀ ଲାଗି ତ ଆର୍ କେନେ ମା ବାପ ଛୁଆଙ୍କୁ କ୍ରେଚ୍‌ନେ ଛାଡ଼ି କାମକେ ଯାଇ ପାରୁଛନ୍, ଯେନ୍ଥି ଲାଗି ଇହାଦେ କ୍ରେଚ୍‌କେ ନେଇକରି ସଭେ ଖୁସ୍। ଆଇଏମ୍ଟିଏସ୍ ତରଫୁ ଇ ମାହାଲିଆ କ୍ରେଚ୍ ସେଣ୍ଟର ଖୋଲା ଯାଇଛେ, ଯେନ 6 ମାସନୁ 3 ବଛର ତକ୍ ପିଲାଙ୍କୁ ଯତନ କରି ରଖା ହଉଛେ। ଫିସ୍ ସେଣ୍ଟରନେ ତିନ୍ ଜଣ ଟ୍ରେଣ୍ଡ ମହିଳାଙ୍କୁ ପାରିଶ୍ରମିକ ଭିତ୍ତିନେ ନିଯୁକ୍ତି ଦିଆ ହେଇଛେ। ସୁନ୍ଦରଗଡ଼ ଜିଲ୍ଲାନେ ଆହୁରି ଜହ ସେଣ୍ଟର ଖୁଲବାରକେ ନେଇକରି ଆଇଏମ୍ଟିଏସ୍‌ର ଅଧିକାରୀ କହିଛନ୍।